ଦଦା, କାଁ ହେଲା ତୁଇ ଚିନ୍ତା କଲୁ ବୋ? କାଁ କରବୁ ରେ, ତୋର୍ ବହୁକେ ଦୁଇଥର ହେଲାନ ହସ୍ପିଟାଲ ନେଇନ, ଜର୍ ତ ମୂଲ୍ହେ ନି ଛାଡୁଛେ। କାଁ ବୁଦ୍ଧି କର୍ମି ଯେ ଦେଖ ତ, ମହା ମୁସ୍କିଲ ହେଇଗଲା। ଜର୍ ତ ସବୁଆଡେ ହଉଛେ ଦଦା, ଦୁଇଥର ଲେଖା ହସ୍ପିଟାଲ ଦେଖେଇ ନି ବୋଲେ ଛାଡବା ନି, ଡକ୍ଟର ମାନେ କେନ୍ତା ଦେଖୁଛନ୍। କାଁ କେନ୍ହାର ଜର୍ ଟେ ଆନୁଛେ ଯେ କୁଟୁମ ପୁଷା ଛାଡିକରି ଡକ୍ଟର ପୁଷା ହେଇଯାଉଛେ ରେ ବୁଠି। ଇ ପେନ୍ ବର୍ଷା ପାଗ୍ ଲାଗି ତ ସବୁଆଡେ ଜର ପୁରା ଗଡ ବଡ କରିଦଉଛେ ବୋ। ତୋର୍ ବହୁକେ କେତେ ନି କେତେ ଜର ଆନୁଛେ, ଚାଲ୍ ରେ ଭାଇ ଟିକେ ସାଙ୍ଗ ଦେବୁ, ଚାଲ୍ ହସ୍ପିଟାଲ କେ ଯିମା ଆଜକା। 108 ଗାଡ଼ିକେ ଫୋନ କର, ଜଲଦି ନେମା। କେଲା ଗୁଟେ ବାହାରଲା ଆଜ୍ଞା। ସୁଜା ବାହାର କର ବୋଲେ, କେଲା କାଁ କରବ ହୋ? ବୋଇଲେ ଖାଲି ପେଟେ ଥିବି ତ, ଖାଇ ଖୁଆ ଦେଲେ ଟିକେ ତାକତ ଲାଗ୍ବା କାଁ ବୋଲଥିନି ହୋ ଆଜ୍ଞା। ଟର୍ଚ ଲାଇଟ୍ ଟେ ବାହାରଲା। ହଁ। କେତେ ପଇସା ପତର ଲାଗବା ହୋ ଆଜ୍ଞା, ମୋର୍ କନିଆ ଥି ଯୁଗାଡ଼ କରମି ତ। ପଇସା ତୁମର ବହୁତଟେ ଲାଗବା। ମୋର୍ ସୁନା ରୂପା ଯେତେ ଅଛେ ଗଦନ ଭୁଲିଆନୁ ଗହନା କରିକିରି ଆନବ ଗୋ ପଇସା। ତୁଇ ଚିନ୍ତା ନି କର ବୁଢ଼ୀ, ଯେନ୍ ଆଡୁ ହେଲେ ଆନମି ପଇସା। ବୋଇଲେ ବ୍ଲଡ ଟିକେ ଲୋ ହେଇଯାଇଛେ, ଦୁଇ ପାକେଟ ଲାଗବା, ଜଲଦି ଟିକେ ଯୁଗାଡ଼ କର। ବୋଇଲେ ପଶ୍ଚିମ ଓଡ଼ିଶା ଜେସିବି ଚାଲକ ସଂଘ ବ୍ଲଡ ଦାନ ଦେସନ୍ ଆଜ୍ଞା, ତାକର୍ନୁ ଜଲଦି ଆନିକରି ଆଉଛେଁ। 2 ଦିନ ତମର କନିଆ ହସ୍ପିଟାଲ ନାଇଁ ଆନିଥିତ ବୋଇଲେ କିନି ମରି ଯାଇଥିତା। ଏତ୍କି ଦିନ ତ କାଁ କରତ, ସବୁ ପୁରା ସିରିୟସ ହେବାର ତ ଘରେ ରଖିଥିସ ଯେ। ଠିକ୍ କଥା ଗୁଟେ କହେଲ ଆଜ୍ଞା, ଜର ଅନୁସାରେ ଏଥର ହସ୍ପିଟାଲ କେ ନେଇକରି ଯିମି। ଏଡ଼କି ବଡ଼ ମୋର୍ ସୁନ୍ଦରୀ କନିଆଟେ ମରିଥିଲେ କେନ ପେଇଥିତି।